ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ପ୍ରଭା ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରିୟମ୍ ପ୍ରିୟାଂଶୁ ବ୍ଲଗ୍‌କେ। ଇଟା ଦେଖି ପାରୁଥିବେ, ଇଟା ନିକେଁ ଯାତ୍ରା ହଉଥିଲା ଖପରାଖୋଲ୍ ବେଲେ, ସେଟା ତ ଯାତ୍ରା ସରିଗଲାନ, ହେଇଗଲାନ ମାସେ ଉପରେ। ବାକି ଭିଡିଓଟା କରି ଆନି ଦେଇଥିଲେ, ହେଲେ ମୁଇଁ ଦେଲିନ, ପୋଷ୍ଟ କଲିନ ବୋଲୁଥିଲି, ବାକି ନି କରି ଦେଖଲି ଯେ, ହେଥିର୍ ଲାଗି ଇ ଭିଡିଓକେ ଫେର୍ ଘାଏ ଦଉଛେଁ। ଇଟା ଭିଡିଓ ବନେଇ ଦେଇଥିଲେ ପ୍ରିୟମ୍ ପ୍ରିୟାଂଶୁ ଯେତେବେଲେ ଦେଖି ଜାନ୍ନିକେ, ଆର୍ ତାର୍ ବାପା ଆନି ଦେଇଥିଲେ, ହେଲେ ମୁଇଁ କର୍ମି କର୍ମି ବଏଲି ଆରୁ ନି ଦେଇଥାଇ ତେଲ୍। ବେଲେ ଇଟା ଥିଲା ଯେ ଦେଇ ଦଉଛେଁ ଇ ଭିଡିଓ, ଦେଖୁନ୍। ଇଟା ନିକେଁ ଖପରାଖୋଲ୍‌ରେ ଧନୁଯାତ୍ରା ହଉଥିଲା ଯେତେବେଲେ, ଶୀତ୍ କରୁଥିଲା ତ କେତେ ପୁରା। ଶୀତ୍ ତ ଏହେଦେ ବି କରୁଛେ ଯେ, ସେଟା ଶୀତ୍ କରୁଥିଲା କେତନି କେତେ। ଆରୁ ଆମେ ତ ଦେଖିନି ଯାଇ, ଆମର୍ ପ୍ରିୟମ୍ ପ୍ରିୟାଂଶୁ ତାର୍ ବାପା ଯାନ୍ ହେଟା। ପ୍ରିୟମ୍ ପ୍ରିୟାଂଶୁ ଦେଖୁନ୍ ଟ୍ରେନ୍‌ରେ ବସିଛନ୍ ହେଟା ଦୁହି ଜଣ। ପୁରା କେତେ ଦିନ୍ ଗଲେ, 4 ଦିନ୍ ବାଗିର୍ ଯାଇଥିବେ ସେମାନେ ଦୁହି ଲୁକ। ଡେଲି ଡେଲି ଯିମୁ ବଲନ୍ ବେଲେ ଶୀତ୍ କରଛେ ନାଇଁ ବଲେ ବେଲେ ଦିନେ ଛଡ଼ା ଦିନେ ଫେର୍ ଗଲେ ଦେଖି ହେଟା ଦୁହି ଭାଇ। ଆରୁ ଟ୍ରେନ୍‌ରେ କେନ୍ତା ବସିଛନ୍ ଦେଖୁନ୍। ଆର୍ ମୁଇଁ ମନା କରିଥିଲି ତାହାକୁ, ଏନ୍ତା ବଡ଼୍ ଦୁଲି ବସବନି କି ବ୍ରେକ୍ ଡ୍ୟାନ୍ସ ବସବନି ବୋଲିକିରି, ବେଲେ ନି ମାନଲେ। ଆରୁ ତାର୍ ବାପା ବସୁନ୍ ବଏଲେ ଆର୍ ବସେଇ ଦେଇଥିଲେ। ପରେ ମୁଇଁ ଯେ ଆଏଲେ ଘରେ କହେଲେ ଯେ ମତେ ଏତେ ଡର୍ ଲାଗଲା ଯେ ନି କହୁନ। ମୁଇଁ ତ ବସେନି ପୁରା ହେନ୍ତାଟା, ମତେ ବଢ଼ା ଡର୍ ଲାଗ୍ସି। ଆରୁ ବ୍ରେକ୍ ଡ୍ୟାନ୍ସ ତ ପୁରା ଜୀବନ୍ ପଲେଇ ଯିବା ବାଗିର୍ ଲାଗ୍ସି। ଆର୍ ସେ ଦୁଲି ବି ତ ହେନ୍ତା ଲାଗ୍ସି, ମୁଇଁ କେଭେ ବସେନି। ଥରେ ଥରେ ବସ୍ଲି ଆର୍ ଏଥର ପଥ୍ ପକେଇଦେଲି, ନାଇଁ ରେ ବୁଆ, ମୁଇଁ ନି ବସେଁ ବଲସି। ଇଟା ଦେଖୁନ୍, ଇଟା ମାନେ ପଛେ ଜହ କିଛି ନି ଲାଗେ ଏନ୍ତାଟା। ଆର୍ ଇଟା ମାନେ ପୁରା ଜୀବନ୍ ଉଡ଼ିଗଲା ବାଗିର୍ ଲାଗ୍ସି। ଆର୍ ହେ ବଡ଼୍ ଦୁଲି ତ ମୁଇଁ ନି ବସବାର୍ କେଭେ ରେ ବୁଆ। ଥରେ ବସ୍ଲି ଆରୁ କେଭେ କେଭେ ନି ବସବାର୍ ନ। ଏତେ ଡର୍ ଲାଗ୍ସି ମତେ ଯେ ନି କହୁନ ଇ ସବୁ ଜିନିଷ୍‌କେ। ବାକି ମୁଇଁ ନି ଯାଇ ହେନ୍ତା ଦେଖି ଦୁଖା। ଆର୍ ସେତ୍କି ଟାଇମ୍‌କେ ବି ନିକେ ଆମର୍ ପ୍ରଜ୍ଞାଂଶୁର ଦିହି ବିଗିଡ଼ି ଥିଲା। ବଏଲେ ବଡ଼୍ ଲୋକ୍ ହେଲେ କାଣା ଯିବ, ଛୁଆ ଗୁଟେ ମନ୍ କରୁଥିଲା ଯିମି ଯିମି ବଲିକରି, ତାର୍ ଲାଗି ବଲିକରି ଆମେ ନି ଯାଇ କିହେ ଦେଖି, ଛୁଆମାନେ ଯାନ୍। ଇନେ ଦେଖୁନ୍ କେତେ ପ୍ରକାର୍ ଖାନା ଆଏସି ଯେ ରେ ବୁଆ କହନି ନ। କେତେ ସେ ମଥୁରା କେକ୍, ତାର୍ ପରେ କେଁ କଟଲେଟ୍ ହେଟା ଆଇସି। ଆରୁ ଇନେ ଭଲ୍ ଲାଗ୍ସି ବେଲେ ମଡ଼ିଆର ଯେନ୍ ମିଲ୍ସି, ମଡ଼ିଆର ମାଲପୁଆ, ତାର୍ ପରେ ପକଡ଼ି, ଆଲୁଚପ୍, ସିଙ୍ଗଡ଼ା ସବୁ ଏଭେ ମଡ଼ିଆର କରୁଛନ୍। ସେଟା ମାନେ ମିଲ୍ସି ବେଲେ ଆଇନ୍ ଦେସନ୍ ତାର୍ ବାପା, ହେଟା ଘରେ ଆମେ ଖାଏସୁଁ। ଆର୍ ଇନେ କପ୍ ସେଟ୍ ମାନେ ଦେଖୁନ୍ କେତେ କେତେ ସୁନ୍ଦରଟା ପୁରା। ଆର୍ ଘର୍ ମାନକେ ଥିଲେ ବି ନିକେ ଏନ୍ତା ଯାତ୍ରା ଦେଖିଗଲେ ଭଲ୍ ଲାଗ୍ସି, ଘିନି ଘିନି ଆନବାଗିର୍ ଲାଗ୍ସି। ମୁଇଁ ନି ଯାଇ, ବାକି କହିଥିଲି ତାର୍ ବାପାକେ କପ୍ ସେଟ୍ ଟେ ଆଇନ୍ ଦବ ବୋଇଲିଥିନି ବେଲେ ଆଇନ୍ ଦେଇଛନ୍ କପ୍ ସେଟ୍ ଗୁଟେ। ଆର୍ ଇନେ ଦେଖୁନ୍ କଂସ ଦରବାର୍ ଇଟା ଷ୍ଟାର୍ଟ ହେବା ନି ହେବାର୍ ତେଲ୍ ଦେଖୁନ୍ ଆରମ୍ଭ ହେଇ ବସୁଛେ ହେଟା। ସବୁଆଡ଼େ ପୁରା ଲାଇଟ୍ ଫାଇଟ୍‌ରେ କେତେ ସୁନ୍ଦର୍ ଦିଶୁଛେ ଯେ ଦେଖୁନ୍ ହେଟା। ଠିକ୍ ଅଛେ, ଭିଡିଓକେ ଦେଖୁନ୍, ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର୍, ସବସ୍କ୍ରାଇବ୍ କରିଦେବେ। ଚ୍ୟାନେଲ୍‌ରେ ଯେନ୍ ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ ଆର୍ ପାଖେ ଯେନ୍ ବେଲ୍ ଆଇକନ୍ ଥିସି ଦବେଇ ଦେବେ। ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ଟିକେ ଟିକେ ସେୟାର୍ କରିଦେବେ। ଆରୁ ଇଟା ମାନେ ନିକେ ଛୋଟ୍ ଛୁଆମାନେ ଜହ ଇଟା ଖେଲସନ୍। ଆମର୍ ପ୍ରିୟମ୍ ପ୍ରିୟାଂଶୁ ଛୋଟ୍ ଥିଲେ ବେଲକେ ଖେଲୁଥିଲେ, ଏଭେ ବଡ଼୍ ହେଇଗଲେନ, ଏନ୍ତାଟା ନି ଖେଲନ୍। ବଡ଼୍ ବଡ଼୍ ଦୁଲି ମାନେ ବସି ବସଲେନ ଦୁହି ଭାଇ ପ୍ରିୟମ୍ ପ୍ରିୟାଂଶୁ। ବାକି ମତେ ତ ଗୁର୍ଦୁ ଡର୍ ଲାଗ୍ସି। ଆରୁ ଇ ତାର୍ ବାପା ବି ହେନ୍ତା ଦୁଲି ଦୁଲା ନି ହେନ୍ତା ବସନ୍, ସେମାନେ ବି ଡରି ମରସନ୍। ବଡ଼୍ ଦୁଲି ତ ନି ବସନ୍ କେ ହେଲେ। ଦେଖବାର୍ କେଭେ ତାକର୍ ବସବାର୍ ବି। ଆରୁ ବାନ୍ତି ବାନ୍ତି ଲାଗ୍ସି ଦୁଲି ବସଲେ ବଲସନ୍ କେ ହେଲେ ପୁରା। ଆର୍ ମୁଇଁ ତ ବସଲେ ସେ ଉପର୍‌କେ ଯେନ୍ ଯିବା ତଲ୍‌କେ ଆଏସି ବେଲ୍‌କେ ଜୀବନ୍ ଉଡ଼ିଗଲା ବାଗିର୍ ଲାଗ୍ସି। ସେଥିର୍ ଲାଗି ମୁଇଁ ବି ନି ବସେଁ କେଭେ। ଛୁଆମାନଙ୍କର୍‌ଟା ଇଟା କେଡ଼େ ସୁନ୍ଦର୍ ସୁନ୍ଦର୍ ପୁରା ଏରୋପ୍ଲେନ୍ ଆଇଛେ ଦେଖୁନ୍। ଆରୁ ପ୍ରିୟମ୍ ପ୍ରିୟାଂଶୁ ଫେର୍ ହେଟା ବସବେ କେଁ ହେଲେ ଅଛନ୍, ଇଟା କିନ୍ଦରୁଛନ୍ ଦେଖୁନ୍। ଆର୍ ଦୁଇ ଦୁଇ ଥର୍ ବସ୍ଲୁଁ ଗୋ ମା ବୋଲ୍ସନ୍। ଆଏସନ୍ ଆର୍ ଘର୍କେ ମତେ ନିକେ କହେବେ, ଇଟା ବସ୍ଲୁଁ, ସେଟା ବସ୍ଲୁଁ, ଦୁଇ ଥର୍ ବସ୍ଲୁଁ ବୋଲ୍ବେ ଆର୍ କହେବେ। ଇନେ ଆସୁନ୍ ଦେଖମା କଂସ ମହାରାଜ୍ ଫେର୍ କାଁ କାଣା କହୁଛନ୍ ଯେ। ଯାହାର ଚକ୍ଷୁ ପଲକ ପଡ଼ିଲେ ପାରା ସୂର୍ଯ୍ୟ, ପାରା ସୂର୍ଯ୍ୟ ହୁଏ ଅସ୍ତବତୀ। ମହାମନ୍ତ୍ରୀ, କେବଳ ମୁଁ, କେବଳ। ଆଉ ମୁଁ ହେଉଛି ଅତି ଶାନ୍ତ। ଆଉ ଏ କଂସ ରାଗିଗଲେ କାଳ ମଧ୍ୟବର୍ତ୍ତୀ ମହାକାଳ। ମହାରାଜ, ଆପଣ ହେଉଛନ୍ତି କାଳ। ଆପଣ ହେଉଛନ୍ତି ମହାକାଳ। ଆପଣ ହେଉଛନ୍ତି ଏଇ ବିଶ୍ୱ ବ୍ରହ୍ମାଣ୍ଡର ଦ୍ୱିତୀୟ ଈଶ୍ୱର। ଆଉ ଏହି ମଥୁରା କଟକର ପ୍ରଧାନ ସେନାପତି, ପ୍ରଧାନମନ୍ତ୍ରୀ, ନାମ ମୋର ସଂଗ୍ରାମଜିତ। ଆପଣ କଂସର ଆବାଜ୍ ଶୁନିକରି ନିକେଁ ଛୋଟ୍ ଛୁଆମାନେ ପୁରା ହଲି ଥରି ଯାଏସନ୍ ବି ଅଧା ଛୁଆମାନେ। ଏନ୍ତା ଥରେ ଆମେ ଯାତ୍ରା ଦେଖି ଯାଇଥିଲୁଁ ଆର୍ ଆମର୍ ପ୍ରିୟାଂଶୁ ବି ଛୋଟ୍ ଥିଲା, ପ୍ରିୟମ୍ ପ୍ରିୟାଂଶୁ, ପାଖର୍ ଗାଁକେ ଯାଇଥିଲୁଁ ଆର୍ ଏନ୍ତା କଂସ ରଡ଼ି ଦେଲା ଯେ ପୁରା ଡରି ମଲା ପୁରା, ଆମର୍ ବାବୁମାନେ କେତେ ଡରି ମଲେ ସେଟା। ଇ କପ୍ସିପାଲିରେ ସେଟା ହଉଥିଲା ଯାତ୍ରା, ସେତେବେଲକେ ଯାଇଥିଲୁଁ। ଆର୍ ଫାଷ୍ଟଫୁଡ୍ ମାନେ ଦେଖୁନ୍ କେତେଟେ ପୁରା କେତେ ପ୍ରକାରର୍ ଖାନା ଯେ ନି କହୁନ୍ ନ। ଆର୍ ଯାତ୍ରା ଦେଖି ଗଲେ ତ ଏନ୍ତା ଖାନା ପିନା ସଭେ ଖାଏସନ୍। ଠିକ୍ ଅଛେ, ଆଗକେ ମ୍ୟୁଜିକ୍ ଦେଇ ଦଉଛେଁ, ଦେଖୁନ୍। ଆଜିର୍ ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍, ସେୟାର୍, ସବସ୍କ୍ରାଇବ୍ କରିଦେବେ। ଆରୁ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ଠିକ୍ ଅଛେ, ରହୁଛେଁ।